ଗୋଲାମୁଣ୍ଡା ବ୍ଲକ ନେ ଫେଲ ମାରିଛେ ଆବାସ ଯୋଜନା। ଥିଲା ବାଲାଙ୍କୁ ମିଲୁଛେ, ନାଇଁ ଥିଲା ବାଲାଙ୍କୁ ସାତ ସପନ। ମାଏଟ୍ ନେ ମିଶଲାନ ଝାଟି ମାଟି ଭଙ୍ଗା କୁଡ଼ିଆ ଘର। ସରକାରୀ ଅଧିକାରୀ ୟା ନିର୍ବାଚିତ ପ୍ରତିନିଧିଙ୍କର ନାଇନ ଦେଖା। କଳାହାଣ୍ଡି ଜିଲ୍ଲା ଗୋଲାମୁଣ୍ଡା ବ୍ଲକ କୁମାରୀ ଗାଁନେ ଲୋକଙ୍କୁ ଆବାସ ଘର ଉପହାସ। ଘର ଭାଙ୍ଗି ମାଏଟ୍ ନେ ମିଶଲାନ, ହେଲେ କାହାର ନିଘା ନାଇନ। ପଞ୍ଚାୟତନୁ ମୂଲ କରି ବ୍ଲକ ପ୍ରଶାସନ ସମକୁ ଜନେଇଥିଲେ ଭିଲ୍ କିଏ କିଛି ନାଇଁ ଶୁନବା। ଝାଟି ମାଟି ଭଙ୍ଗା ଦଦରା ଘରେ ଲୁକେ ଏବେ ଦିନ କାଟୁଛନ୍। ଥିଲା ବାଲାଙ୍କୁ ଘର ମିଲୁଛେ, ହେଲେ ନାଇଁ ଥିଲା ବାଲାଙ୍କୁ ମୁଲୁ ନାଇନ। ଗାଁର ଲୋକେଶ୍ୱର ଗୋପାଲ ଘର ଖଣେକର ଲାଗିର୍ ଗୁହାରି କରି କରି ଥକି ଗଲେନ। ଝାଟି ମାଟି ଘର ଭାଙ୍ଗିଯିବା ଉତରୁ ଏବେ କ୍ଲବ ଘରେ କୁଟୁମ ଯାକ ଦିନ କାଟୁଛନ୍। ସେନ୍ତା ତାକର ଘରକେ ଲାଗିକରି ଥିବାର ସୁକ୍ରୁ ଗୋପାଲଙ୍କର ଘର ଭିଲ୍ ଭୁଷୁଡ଼ି ଯାଇଛେ ଆରୁ ସେ ଏବେ ପଲିଥିନ୍ ଟାନି ରହୁଛନ୍। ଆଜ୍ଞା, ଗାଁ ବାଲେ ଟିକେ ମେମ୍ବର ସରପଞ୍ଚ ଟିକେ କହେଲା କି ମୋକେ ସେ ଆଶ୍ରୟ ଦେଲା, କ୍ଲବରେ ରହିଛେ। ଘର ଲାଗି ଆଜ୍ଞା ମୁଇଁ କାଇଁ ଗୋଲାମୁଣ୍ଡା ତକ୍ ବି ଗଲି, ତୁମର ଆରେ ପଞ୍ଚାୟତ ତକ୍ ବି ଗଲି, ଦଶପୁର ବି ଗଲି ଆଜ୍ଞା, କିଛି ମୋକେ ଆଗରୁ ବି ଘର ମତେ ଦେବାର୍ ନାଇଁ କି କିଛି ନାଇଁ, ମୋର୍ ଗୁହାରି କି ଶୁନବାର୍ ନାଇଁ ଆଜ୍ଞା। ଆଜ୍ଞା, ବହୁତ ଅସୁବିଧାନେ ଅଛୁଁ ଆଜ୍ଞା। ଭଟାନେ ଶୋଉଥିନୁ, ଭଟାଟା ଘରକେ ଏନୁ ଆଜ୍ଞା ତମୁ ମାରିକରି ରହିଥିନୁ, 3 ବର୍ଷ ରହିଥିନୁ। ଏବେ ଘରକେ ଆଇଛୁ ମୁଇଁ, ତମୁ ମାରିକରି ରହିଛୁଁ ଆଜ୍ଞା। ମେମ୍ବର ସରପଞ୍ଚ ଆଏଲେ ଦେଖୁଛନ୍ ଘରକେ, ହେବା ହେବା ବୋଲି କହୁଛନ୍ ଆଜ୍ଞା। ବହୁତ ଲୋକ୍ ଭୋଟ ମାଗୁଛନ୍, ବହୁତ ଲୋକ୍ ଇ କଷ୍ଟ କରୁଛନ୍, ମାତ୍ର ଆମକେ ଦେମୁ ବୋଲୁଛନ୍ ହେତ୍କି ନା, ମିଲବା ବୋଲିକରି କହୁଛନ୍ ହେତ୍କି ନା ଆଜ୍ଞା। ଫଟା ଘରେ ଦିନ ଯାଉଛେ ଆଜ୍ଞା, କାଁ କରବି? କେ ବ୍ଲକ ତକ୍ ଗଲି ନା, ଫେର୍ ବି ନି ହଉଛେ, ପଞ୍ଚାୟତ ନେ ବି ଗଲି ନା, ନି ହଉଛେ ଆଜ୍ଞା, ମେମ୍ବର ସେମ୍ବର କେ ବି କହିଲି ନା, ନି ହେଇପାରୁଛେ। କାଁ କରବ ଆଜ୍ଞା, ଫଟା ଘରେ ନେ ଦିନ କାଲ କଟଉଛେ। ସେନ୍ତା ଗାଁର ସଦାନନ୍ଦ ସୁନାନୀଙ୍କର ଘର ଗଲା 3 ବଛର ହେଲା ଭାଙ୍ଗି ଯାଇଛେ। ନିଜର ଘର ବୋଲି କିଛି ନାଇନ। ଘର ଖଣେକର ଲାଗିରି କେତନି କେତେ ଅସୁବିଧାର ସାମନା କରୁଛନ୍। ସେନ୍ତା ଗାଁର ସଞ୍ଜୁଲା ସୁନାନୀ, ହେମନ୍ତ ସା, ପ୍ରସାଦ ଜାନି ଆବାସ ଯୋଜନା ନେ ଘର ନାଇଁ ପାଏବା। କିଏ ପଲିଥିନ୍ ତଲେ ରହୁଛେ ତ ଆର୍ କିଏ ଅଲଗା ଲୋକଙ୍କର ଘରେ ଆଶ୍ରୟ ନେଇଛନ୍। ସରକାରୀ ଅଧିକାରୀ ଆର୍ ନିର୍ବାଚିତ ପ୍ରତିନିଧି ମାନେ ଘର ଦେବାର ବାହାନାତି ଲୋକଙ୍କୁ ଶୋଷଣ କରୁଛନ୍। ଯିଏ ପଇସା ଦେଲା ତାଙ୍କୁ ଘର ମିଲୁଛେ ଆର୍ ଯିଏ ନାଇଁ ଦେଲା ତାର କିଛି ନାଇନ। ଗୋଲାମୁଣ୍ଡା ବ୍ଲକର 28ଟା ପଞ୍ଚାୟତ ନେ ଗଲା 2016-17 ମସିହା ନେ ପ୍ରଧାନମନ୍ତ୍ରୀ ଆବାସ ଯୋଜନା ନେ 893 ହିତାଧିକାରୀଙ୍କୁ ଘର ନିର୍ମାଣ ଲାଗି ୱାର୍କ ଅର୍ଡର ଦିଆଯାଇଛେ। ସେ ଭିତରୁ 787 ଘର କାମ ଆଏଜ୍ ତକ୍ ଶେଷ ହେଇ ନାଇଁ ପାରବା। ଗଲା 6 ବଛର ଭିତରେ ବ୍ଲକ ପ୍ରଶାସନ କାଣା କରୁଛେ, କିଛି ବୁଝି ନାଇଁ ହେବା। କ୍ଲବ ଗୁଟେ ସହଯୋଗ ଅଛେ ଆଜ୍ଞା, କ୍ଲବ ନେ 3 ବର୍ଷ ହେଲା ମୁଇଁ ରହୁଛେ। ମେମ୍ବର, ସରପଞ୍ଚ, ବିଡିଓ ପତି ବି, ମିଡିଆ ପତି ବି ଆସଲେ, ଚେକ୍ କଲେ, ଫଟୋ ନେଲେ, ଆରି ବି ଆସିଥିଲା ନେଲା। ଏବାର ପତି କିଏ ବି ଇନକ୍ୱାରି ବି ନି କରବା କି ଘର ବି ନି ଆସବା ଆଜ୍ଞା। କ୍ଲବରେ 3 ବର୍ଷ ହେଲା ମୁଇଁ ରହୁଛେ। ଆମର୍ ତ ଘର୍ ନି ଦୁଆର୍ ନି ଆଜ୍ଞା, କାଁ କର୍ମୁ ଆମେ? ଏତ୍କି ପରିବାର୍କେ ଆମେ କେନ୍ତା କରି ଚଲଉଚୁ, କେତେ କଷ୍ଟରେ ରଖିଚୁ ଆମେ, ଘର୍ ନି ଦୁଆର୍ ନି। କେତେ ଲୋକ୍ ଦେଖିକରି ଯଉଛନ୍, ପୁନି ଘର୍ ଦେବାର୍ ନି, କାଏଁ ନି। ହଏ, ଆରୁ କେତେ ସରପଞ୍ଚ ମେମ୍ବର୍କେ ପୁନି କହୁଚୁଁ, ହଁ ହଁ କରୁଛନ୍, ଆର୍ ଦେବାର୍ ନି ଘର୍ ଦୁଆର୍। ପାଣି ବହୁତ ଗଲୁଛେ, ଲେକିନ୍ ଆମେ ପାଞ୍ଚ ଛଅ ଜଣ ଇ ଘରେ ରହୁଛୁଁ, ଲେକିନ୍ ବହୁତ ଅସୁବିଧା ହଉଛେ। ଆମେ ସରପଞ୍ଚ ଠାରୁ ବ୍ଲକ୍ ତକ୍ ବହୁତ ଦୂର ହାତ ଲଗାନୁ ନା, ଲେକିନ୍ ଆମକେ ନି ମିଲବା। ଆସିକି ଲୋକକେ ବହୁତ ଥର ମିଲଲା ନା, ଦୁଇ ଥର ତିନି ଥର ହେଲା ମିଲଲା ନା, ଲେକିନ୍ ଆମକେ କିଛି ବି ସହଯୋଗ ନି ମିଲବା। ଆବାସ ଘର ଲାଗିରି କେନେ ରହୁଛେ ଅସୁବିଧା ଆର୍ କିଏ ଦେଉଛେ ବାଧା? କାଁ ଯେ ବଛର ବଛର ଧରି ଘର ନାଇଁ ପାଏବା ପ୍ରକୃତ ହିତାଧିକାରୀ? କାଁ ହେଲା ଯେ ସମୟନେ ଶେଷ ନାଇଁ ହେବା ଆବାସ କାମ? ଆର୍ କେତେ ଦିନ ଗୁଲଗୁଲାନେ ଦିନ କାଟବେ ଗରିବ ଲୋକ? କଳାହାଣ୍ଡି ଜୁନାଗଡ଼ନୁ କୁମାରମଣି ଦୁର୍ଗାଙ୍କ ରିପୋର୍ଟ, ଅର୍ଗସ୍ ନ୍ୟୁଜ୍।